Welcome to my mini vlog. ଜୟ ମା ସମଲେଇ। ଇଟା ମୁଇଁ ଫିଲହାଲ ଏକ୍ଜାମ୍ ଦେଇ ଯିବି ଆଜ୍। ଆଜ୍ ହଉଛେ ଶୁକ୍ରବାର, ହେଥିଲାଗି ମୁଇଁ ରେଡି ହେଇଗଲିନ। ଦେଖ, ଫିଲହାଲ ଇଟା ରେଡି ଉଡା ହେଇଗଲି, ଟାକିଛେଁ କେତେବେଲେ ଆସ୍ବେ ବୋଲିକରି। ଫାଇନାଲି ମତେ ନେଇକି ପଲେଇ ଆସ୍ଲେ। ଇଟା ଆମେ ଶୁକ୍ରବାର ବଜାର ଟିକେ ସାମାନ ଘିନିବାର୍ ଲାଗି ଆସିଛୁଁ। ମୁଇଁ ଏକ୍ଜାମ୍ ବି ଲେଖିକରି ପଲେଇ ଆସ୍ଲିନ। ମତେ ଲଞ୍ଚରେ ଖାଇକେ ଦେଇଥିଲେ ମାଂସ, ଖଟା, ଆଲୁ ଭଜା ଆଉ ଭାତ୍ ଖାଇକେ ଦେଇଥିଲେ, ବହୁତ ଟେଷ୍ଟି ବି ଲାଗୁଥିଲା। ମୁଇଁ ଲଞ୍ଚ କରି ସାରିକରି ଟିକେ ରେଷ୍ଟ କରିକରି ଇଟା ଆମେ ବାହାରି ଗଲୁ ମୋର୍ ହଷ୍ଟେଲ୍ ଲାଗି। ଇନ ତଖନ୍ ଆମେ ଖାଇମୁ ଟିକେ ପପକର୍ନ, ହେଥିଲାଗି ଅଟକିଛୁଁ। ପପକର୍ନ ବି ପଲେଇ ଆସ୍ଲା, ଇଟା ଆମେ ଫିଲହାଲ ଖାଉଛୁଁ। ଇଟା କାକେ ଖାଇବାର୍ ଲାଗି ଭଲ୍ ଲାଗ୍ସି, କମେଣ୍ଟରେ କହେବ, ମତେ ବହୁତ ଭଲ୍ ଲାଗ୍ସି। ଆମେ ଖାଇ ଖୁଆ କରି ଇଟା ଯାଉଛୁ OMP ଆଡ଼େ ଚାଉମିନ ଖାଇକେ। ଚલો, କେନ୍ତା ଲାଗ୍ସି ତୁମକୁ ମାନକୁ ବି କହେବି ଆଜ୍। ଆମେ ଇଟା ଚାଉମିନ ଗୁଟେ ଫୁଲ୍ ପ୍ଲେଟ୍ ଅର୍ଡର କରିକି ଇଟା ଖାଉଛୁଁ, ବହୁତ ଟେଷ୍ଟି ବି ଲାଗୁଛେ। ଯଦି ତୁମକୁ ମାନକୁ ବି ଖାଇବାର ଅଛେ, OMP ଟାଙ୍କେ ପଲେଇ ଆସ୍ବ ଖାଇକେ। ମତେ ଯେତେ ଚାଉମିନ ନି ଦେଇ ହେତେ ତାକର୍ ମୁଇଁ ସସ୍ ଖାଇ ଖାଇ ଅଧା ସରେଇ ଦେଲିନ। ମତେ ତ ଚାଉମିନ ସାଙ୍ଗେ ସସ୍ ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି।